ସମସ୍ତଙ୍କୁ ମୋର୍ ଜୁହାର। ଦଶହରାରେ ମୋର୍ ଦାଦା ନେଇ ଆସିଥିଲେ। ଆଜି ମୁଇଁ ଆମର୍ ଗାଁର୍ ଧାଙ୍ଗେର୍ ଯାଉଛେଁ, ଯେନ୍ଟା କି ମୋର୍ ମା ଘର୍ ଏ। ଆମେ ଦୁଇ ଭଉଣୀ ପହଞ୍ଚିଲୁନ। ନେକ୍ସଟ ଡେରେ ଆଜି ଥିଲା ଏଇଟା ଭାଇ ଜିଉନ୍ତିଆ। ଆମେ ଦୁଇ ଭଉଣୀ ସକାଲୁ ଭାବଲୁ ମର୍ଣ୍ଣିଂ ୱାକ୍ ବି ହେଇଯିବା ଆଉ ଫୁଲ ବି ତୋଲିକି ଆନମୁ ବୋଲିକି ଆମର୍ ଗାଁର ଏଇଟା ବାହାର ସାଇଡ୍‌କେ ବାହାରଲୁ। ଆମର୍ ଗାଁର ଫାଷ୍ଟରେ ଦେବୀ ମା ଦୁର୍ଗାଙ୍କର୍ ମନ୍ଦିର୍ ଅଛେ। ସକାଳୁ ସକାଳୁ ଧୂପ୍ ଟିକେ ଟିକେ ହେଇଥିସି, ବହୁତ ଭଲ୍ ଲାଗ୍ସି ମୋମେଣ୍ଟଟା, ବହୁତ ଶାନ୍ତି ଲାଗ୍ସି। ଆମେ ଫ୍ରେଶ୍ ହେଇକି ଭାଇ ଜିଉନ୍ତିଆ ଦିନ ସକାଲୁ ଦାଦାମାନକର୍ ସାଙ୍ଗେ ଶାଢ଼ୀ ଘିନବାର୍ ଲାଗି ବାହାରଲୁ। ଦାଦା ଗୁଟେ ବି ବରଗଡ଼ ଆସୁଥିଲେ, ଆମର୍ ସାଙ୍ଗେ ସାଙ୍ଗେ ସେ ଆସଲେ। ଫାଷ୍ଟ ଆସଲୁ କାଲୀ ମାଙ୍କର ମନ୍ଦିର, ଦର୍ଶନ କଲୁ। କୃଷ୍ଣାଙ୍କର ମନ୍ଦିର ବି ଗଲୁ। ତାପରେ ଆମେ ଶାଢ଼ୀ ଦେଖି ଗଲୁ, ଫେନ୍ସି ଶାଢ଼ୀ ଆନବାର୍ ଲାଗି। ମସ୍ତ ଲାଗୁଛେ ରେ ଶାଢ଼ୀ। ମସ୍ତ ଲାଗୁଛେ। କଲର ଡିଜାଇନ ସବୁ ବଢ଼ିଆ ଅଛି। ଏଟା ସିମ୍ପଲ ବି ଅଛି, ହେଭି ଲାଗୁଛି। ଏ କଲର ତ ବାନିବାର ଲାଗି ନାଇଁ, ଗ୍ରେ କଲର ତ କମନ କଲର, ୟୁନିକ୍ କଲର। ଆର୍ ସବୁ ଇ କଲର କାହାରକ ସେ ମ୍ୟାଚିଂ ନାଇଁ ଖାଏ ଆର୍ ଲେଟେଷ୍ଟ କଲର। ରାତିରେ ଭାଇ ଜିଉନ୍ତିଆ ପୂଜା ଲାଗି ରେଡି ହେଲୁ। ଆମର୍ ପୂଜା ଷ୍ଟାର୍ଟ ହେଲା। ବଡ଼ମାନେ ଯେନ୍ତା ବତାସନ୍, ଆମେ ସେନ୍ତା କରସୁଁ। ଆଉ ବହୁତ ଭଲ୍ ଲାଗ୍ସି ପୂଜା କରବାର୍ ଲାଗି। ଆମର୍ ଭାଇମାନକର୍ ମଙ୍ଗଲ୍ ଲାଗି ମା ଦୁର୍ଗାଙ୍କର୍ ଠାରେ ଆମେ ପୂଜା ଅର୍ଚ୍ଚନା କରସୁଁ। ସକାଳ ଠାରୁ ଉପବାସ ଥିସୁଁ। ମୋର୍ ନାନୀ ପୂଜାର ବହି ପଢୁଛନ୍। ବହୁତ ସୁନ୍ଦର ଲାଗ୍ସି ପୂଜାର ଗୀତ ଶୁନବାର୍ ଲାଗି। ନେକ୍ସଟ ଡେର ସକାଲୁ, ଯେନ୍ଟା କି ସୂର୍ଯ୍ୟୋଦୟ ପୂର୍ବରୁ ଆମେ ଗାଧୋଇ କରି ଫେର୍ ଯେନ୍ଟା କି ଆମେ କହେସନ୍ ଚକି ଗାଡ଼ି ଯିବାରଟା, ସେଟା କରି ଯାଏସୁଁ ବନ୍ଧକେ। ଯାହାର ପାଖେ ନଦୀ ଅଛେ, ସେମାନେ ନଦୀକେ ଯାଏସନ୍, ଆମେ ମାନେ ବନ୍ଧକେ ଯାଏସୁଁ। ଆମର୍ ଇନ ନଦୀ ଟିକେ ବହୁତ ଦୂର୍ ଅଛେ, ସେନୁ ପୂଜା କରସୁଁ ଆମେ। ପୂଜା ସରଲା ପରେ ଘରକେ ଆସିକି ଭାଇମାନକୁ ଦୁବ ମଖାସୁଁ। ମୋର୍ ନାନୀ ବଡ଼େ, ସେ ଫାଷ୍ଟରୁ ଦୁବ ଛିଆସି, ତାର୍ ପରେ ମୁଇଁ ଛିଆସି। ଆମର୍ ଭାଇମାନକର୍ ମଙ୍ଗଲ୍ ଲାଗି ଆମେ ଭାଇ ଜିଉଁତିଆ ଏନ୍ତେ ପାଲନ୍ କରସୁଁ। ଭଗବାନ୍ ସବୁବେଲେ ତାଙ୍କୁ ଭଲ୍ କରି ରଖୁନ୍। ମୋର୍ ଭିଡିଓ ଯଦି ଆପଣମାନକୁ ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରବାର୍ ନାଇଁ ଭୁଲବେ। ସମସ୍ତଙ୍କୁ ମୋର୍ ଜୁହାର।